ଭାଇମାନେ, ଆଜିକା ଆମେ କଟକଟିଆ ଛକ୍କେ ଆସିଛୁ ଚାଉମିନ ଖାଇ। ଯେନ୍ ହିସାବେ ଚାଉମିନ ଖାଇମୁ ନା, ଘିଚି ଘିଚି ଖାଇମୁ, ତମେ ମାନେ ବି ଦେଖୁଥିବ। ଚାଲ ଆଗକେ ଦେଖ। ଫାଇନାଲି ଏଛେନ୍ ଆମେ ପହଞ୍ଚି ଗନୁ ଚାଉମିନ ଖାବାର୍ ଲାଗି। ଦୁକାନକେ ଦେଖ, ଚାଉମିନ ଖାବାର୍ ଲାଗି ମନ ଲାଗୁଥିଲା, ହେଲେ ବି ଚିକେନ ଚାଉମିନ ଖାଇଦେମା ବୋଇଲୁ। ମଞ୍ଚୁରିଆନ ଟିକେ ହେତେ ଟେଷ୍ଟ ନି ଲାଗେ ବୋଲିକରି ଭାବିଦେନୁ। ତମକେ ମୁଇଁ ଏଛେନ୍ ଦେଖେଇ ଦଉଛେଁ ଚାଉମିନ କେନ୍ତା ହିସାବେ ବନା ଯାଇଛେ। ଆଗରୁ ବନା ହେଇଥିଲା, ହେତେ ଖାସ୍ ନି ଲାଗୁଥି, ନେଲେ ବଢ଼ିଆ ଲାଗ୍ସି ବୋ। ଅଣ୍ଡା ବି ଦେଖିଦିଅ, ଅଣ୍ଡା ଚାଉମିନ ବି ଖାଇବାର ଅଛେ ବୋଲେ ଯେ ଭାଗିଆ ବନିକି। ଗୁଟେ ଗୁଟେ ବେଲ୍ ବାହାରଲା ଯେ ମନ୍ ବି ଟିକେ ଭଲ୍ ନି ଲାଗଲା ବୋ, କାଁ କରବ ହେଲେ। ଭୁଜା ଦୁରା ଆନିଥିଲେ ଭଞ୍ଜା ଯେ ଭୁଜା ବି ଖେଇ ଖେଇ ଚାଉମିନ ଖେଇଦେନୁ। ପୂଜା ହେଲା। ଦେଖ କେନ୍ତା ଚିକେନ ଖୁଆ ଯାଉଛେ। ଖାଇବ? ଚିକେନ ଖାଇବ? ହଁ। କେନ୍ତା ଟେଷ୍ଟ ଲାଗୁଛେ ଜାଣିଛ ତ? ବହୁତ ବହୁତ ମଜା ଲାଗଲା। ନିଜେ କିଣିଛନ୍। ଏଇଟା ବି ଭଞ୍ଜା ବୋଲସନ୍ ନା, ଦୁଇଟା ଭଞ୍ଜା ଅଛନ୍। ଆମର ତା ପହଲା ଅଜା ଭଞ୍ଜା, ସେଇଟା ଆଉ ଗୋଟେ ଭଞ୍ଜା। ଖାଇବ ତ ଭୁଜା ବି ଖାଇବ। କେତେ ଟେଷ୍ଟ ମଜା କର ଜାଣିଛ କେଁ? ଚାଲ, ଆଗକେ ବି ଦେଖେଇ ଦେଉଛେଁ, ଆମେ କିନକେ ଗନୁ ଇହାଦେ ଯେ। ଖାଇସାରଲା କେ। ଭୁଜା ଠେଲାକେ ଆର୍ ମନ୍ ଲାଗଲା କେ, ଭୁଜା ଠେଲାକେ ଭାଗି ଗନୁ, ଭୁଜା ଖାଇ ବସ୍ନୁ। ସେନେ ଆମେ ଟିକେ ରକମ୍ ହେଇ ବସ୍ନୁ। ମିର୍ଚା ଜହ ଦେଲା ଯେ ରାଗ ପୋଡ଼ି ଯାଉଥିବା ବୋ। ତ ଫାଇନାଲି ସରିଗଲା ଆମର କାହାଣୀ। ତମେ ଦେଖିଦିଅ। ନି ହେଲେ ମନ୍ ଶାନ୍ତି ନି ହେଇ କିନି ଭୁଜା ଖାଇବାର ଅଛେ ବୋଲେ ଭାଗି যাব ଖଚିଆ ଛକ୍କେ।